ରଖି ନେଇଛେଁ, ଛୁଆକେ ପିଏଇ ନେଇଥିବୁ। ମୁଇଁ ହଲ୍ ବାନ୍ଧି କରି ଆସୁଛେଁ। ହଁ, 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 ଚଲ୍, ଚଲ୍, ଚଲ୍। ହଁ, ହଁ, ହଁ। ଧର୍, ଧର୍, ପାନି ଦେଖେଇ ନେ। ହେ ରେ, ବାଃ, କାମ୍ କରବାର୍ ସବୁ ସଲା। ଆଗରେ ବଲିଆ ଭାଇ, ପଛରେ କାଲିଆ ହୋ, ଫୁଲ ଲଗା ନୀଳ ଚଣ୍ଡିଆ। ଇ ବୁଆ, ଇ ଛୁଆକେ ଇନୁ କାଁ କରି ପକେଇଛୁ ରେ? ଏ ବୁଆ, ଇ ବୁଆ, ଇ ଛୁଆର୍ ମୁହେଁ ଫେପର୍ ବାହାରୁଛେ କେନ୍ତେ? ଏ ବୁଆ, ମାରି ଦେଲା ରେ। ମୁଇଁ ତ ତତେ କହିଥିଲି କଫ୍ ସିରପ୍ ପିଆବୁ ବୋଲି, ତୁଇ 505 ପିଇଦେଲୁ। ମୋର୍ ଛୁଆକେ ପୁରା ମାରିଦେଲୁ ରେ, ମୋର୍ ଛୁଆକେ ପୁରା ମାରିଦେଲୁ। କାଇଁ ଗଲା ଲକ୍ଷ୍ମୀ ଝି ରେ, ଡାକ୍ତରକେ ଡାକ ରେ, ମୋର୍ ଝିକେ ପୁରା ମାରି ନେଲା ରେ। ଆଜ୍ଞା ମାନେ, ମୋର୍ ଏନ୍ତା ମୁଲୁକ୍ ନାଇଁ ହେବେ, ଆର୍ ମୁଲୁକ୍ ମେହେର୍ ଝିକେ ବିହା ନାଇଁ ହେବେ। ମୁଇଁ ତାହାକେ କହିଥିଲି, ତୁଇ କଫ୍ ସିରପ୍ ପିଆବୁ ବୋଲି, ହେଲେ ସେ 505 ପିଏଇ ଦେଇଛେ, ମୋର୍ ଝିକେ ପୁରା ସିରିଙ୍ଗ ଡାଙ୍ଗ କରି ମାରି ଦେଇଛେ। ଲୁକେ ବଲସନ୍, ପାଠ୍ ପଢ଼ି କରି କିଏ ସରଗକେ ଗଲାନ, ହେଲେ ମୋର୍ ମେହେର୍ ଝି, ମୋର୍ ଝିକେ ବିନ୍ ପାଠ୍ ପଢ଼ି କରି ସରଗକେ ବଟେଇ ନେଲା। ହେଥିର୍ ଲାଗି ତମେ ମାନେ ତମର୍ ପିଲା ଛୁଆ ମାନଙ୍କୁ ପାଠ୍ ଶାଠ୍ ପଢ଼ାବ, ଶିକ୍ଷିତ୍।